ତ ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ଆପଣମାନଙ୍କୁ ସତ୍ୟରଞ୍ଜନ ବ୍ଲଗ୍ସକେ ସ୍ୱାଗତ। ଆଜି ଗୁଟେ ନୂଆ ଅପଡେଟଟେ ଆସିଛେ ଆପଣମାନଙ୍କୁ। ଏବେ ଜଷ୍ଟ ସେ ଭିଡିଓଟା ଘୁରି ବୁଲୁଛେ ସବୁ ଚ୍ୟାନେଲରେ, ତ ମୁଇଁ ଆପଣମାନଙ୍କୁ ଜଣାବାର ଲାଗି ଚେଷ୍ଟା କନି। ତ ବନ୍ଦଲା କୀର୍ତ୍ତନ ପାର୍ଟିର ଦୀପାଞ୍ଜଳି ଦାସ ଯେନ୍ ଫେରାର ହେଇଥିଲେ, ସେ ଅପଡେଟଟା ଆଜି ତାମେ ନିଜେ ଦେଇଛନ୍ ସେ। ତ ଯାର୍ ସଙ୍ଗେ ଯାଇଛନ୍, ସେମାନଙ୍କର ସଙ୍ଗେ ଭିଡିଓଟା ବନେଇଛନ୍, ବାକି ତାଙ୍କର ବିଷୟ କିଛି ନି କହେବା। ତ ଆସୁନ୍ ଟିକେ ଦେଖମା ଭିଡିଓରେ ଝଲକ। ଦେଖିଲେ କଣ ଭିତରେ ଅଶାନ୍ତି ଲାଗିଥାଏ। କେତେ ଥର ଗାଲି ଝଗଡ଼ା କରି କରି ମା ଘରେ 2-4 ମାସ ରହିକରି ମୁଇଁ ସେନ। ତ ଆଜ୍ଞା, ଆପଣମାନେ ଦେଖିପାରୁଥିବେ କାହାର ସଙ୍ଗେ ଅଛନ୍ ଆର୍ କାଣା କହିଲେ ଯେ ଆପଣମାନେ ଶୁଣଲେ। ତ ଏଇଟା ଗୁଟେ ଯିବାରଟା ବି, ଯେହେତୁ କୀର୍ତ୍ତନ ପାର୍ଟିରେ ସେ ଜଣେ ଗାୟକ ଥିଲେ, ଗାୟକ। ତ ଏଇଟା ଗୁଟେ ଭଗବାନ ଉପରେ ଗୁଟେ କୀର୍ତ୍ତନ ପାର୍ଟି, ଲେଡିଜ କୀର୍ତ୍ତନ ପାର୍ଟିକେ ଗୁଟେ ଖରାପ ମେସେଜଟେ ଗଲା। ତ ତାର୍ ସାଙ୍ଗେ ବି ତାଙ୍କର ଛୁଆ ଦୁଇଟା ଅଛନ୍, ଛୁଆ ଦୁଇଟା ଯେ କି ତାଙ୍କର ସ୍ୱାମୀ ବି କହୁଛନ୍। ତ ତାଙ୍କର ଉପରେ କାଣା ବିତୁଥିବା, ତ ଆପଣମାନେ ବି ନିହାତି ଜାଣିଥିବେ, ଜାଣିପାରବେ। ଆରୁ ଇ ବାବଦେ ଆପଣମାନଙ୍କର କାଣା ରାୟ ହେବା ଯେ ମେସେଜରେ ଜଣାବେ। ତ ଯାର୍ ସଙ୍ଗେ ଯାଇଥିଲେ ଆପଣମାନେ ଦେଖଲେ, କିନ୍ତୁ ତାକର୍ ବାବଦେ କିଛି ନି କହେବା। ତ ଯେଇ ପାରିଥିତେ ଯେ କି ସମାଧାନ କରି କରି ଯାନ୍, ଯେହେତୁ ଗାଲି ଗୁଲଜ କରୁଥିଲେ ବୋଲି କହୁଥିଲେ। ତ ନିଜେ ଚାହିଁଥିଲେ ତାଙ୍କର୍ ମା ଘରକେ ବି ସେମାନେ ଯାଇ ପାରିଥିତେ। ତ ଏନ୍ତା ବି ପୁଲିସ କେସ୍, ଥାନାର ଆଶ୍ରୟ ବି ନେଇ ପାରିଥିତେ, ବରଂ ସେଟା ବି ନେଇ କଲେ। ତ ଆପଣମାନେ ଜାଣିପାରୁଥିବେ, ଏଇଟା ଗୁଟେ କୀର୍ତ୍ତନ ପାର୍ଟିର୍ ଲାଗି ଯେ କି ଗାୟକ ଥିଲେ, ତ ଏଇଟା ଗୁଟେ ଖରାପ ମେସେଜ ଗଲା, ଯେ ବି ନିହାତି କହେବା। ତ ଛୁଆମାନେ ବି ଦୁଇଟା ଅଛନ୍, ସେମାନେ ବି ବହୁତ ତାମାନେ ସୋର କରି କରି ତାଙ୍କର୍ ଉପରେ ଅଲଗା ବିତବା। ସେମାନେ ପଢ଼ିଗଲେ ନିଶ୍ଚୟ ସ୍କୁଲରେ ଯଦି ଛୁଆମାନକେ ପଚରାବେ ବେଲେ, ଛୁଆମାନେ ପଚରାବେ ବେଲେ ଗୁଟେ ଖରାପ ମେସେଜଟେ ଯିବା। ବନ୍ଦଲାର ମୋର୍ ଶାଶ୍ ଘର୍, ବନ୍ଦଲାନ ଖଟୁଥିଲି ମୁଇଁ। ମୋର୍ ମା ଘର୍ ହଉଛେ ବିରମା। ଆରୁ ବନ୍ଦଲାନ ମୁଇଁ ଏତ୍କି ବରଷ୍ ଖଟବାର୍ ମୋର୍ କେଭେ ସୋ ବୋଲବାର୍ଟା ନାଇଁ ହୁଏ। ତ ଇ ଜାଗାରେ ଯେନ୍ ଘରେ ବି ଥିଲେ ଦୀପାଞ୍ଜଳି ଦାସ, ବହୁତ ତାକର୍ ବଢ଼ିଆ ସଂସାରରେ ଆରାମସେ ଚଲୁଥିଲେ ଖୁସିରେ। ତ ଇ ଜାଗାରେ ଗୁଟେ ଭଲ୍ ସୁଖୀ ପରିବାରକେ ଛାଡ଼ିକରି ଯେନ୍ ପଲେଇ ଯିବାରଟା, ଏଟା ବହୁତ ଖରାପ କାମ ହେଲା। ତ ସେ ଯାର୍ ସଙ୍ଗେ ଯାଇଛନ୍ ବି କହୁଛନ୍ ଯେ ଇମାନେ ମୋର୍ ସୁଖ ଦୁଃଖ ସବୁ ବୁଝୁଛନ୍। ଆରୁ ଆର୍ ବି କହିଛନ୍, ମୁଇଁ ଇମାନଙ୍କର୍ ନୂଆ କରି ଜୀବନ ଆରମ୍ଭ କରମି ବୋଲଛନ୍। ତ ନୂଆ ଜୀବନ କାଣା ଆରମ୍ଭ କରବେ ଆଜ୍ଞା? ନିଜେ ତ ପହେଲା ପରିବାର ଗୁଟେକେ ଛାଡ଼ିକରି ସେଟା ଗୁଟେ ଘରକେ ଭାଙ୍ଗିକରି ଆଇଲେନ, ଆର୍ ନୂଆ ଜୀବନ କାଣା ଗଢ଼ବେ? ତ ସେ ଛୁଆମାନଙ୍କର ଦୁଃଖ ବି ଆରୁ ତାଙ୍କର ସ୍ୱାମୀ ବି ଯେନ୍ ଅଛନ୍, କେତେ ତାମାନେ ବାଧୁଥିବା ଆର୍ କେତେ ତାମାନେ ଦୁଃଖ ଲାଗୁଥିବା, ଆପଣମାନେ ବି ନିଶ୍ଚୟ ବୁଝି ପାରୁଥିବେ। ତ ଇ ଜାଗାରେ ଆର୍ କାଣା ବେଶୀ କହେମା ଆଜ୍ଞା, ଆପଣମାନେ ଯେନ୍ ଗୁଟେ ଫ୍ୟାମିଲିକେ ଛାଡ଼ିକରି ଯିବାଟା, ଯେ କି ବଡ଼ ନାମୀ ଦାମୀ କୀର୍ତ୍ତନ ଗାୟିକା ଥିଲେ, ବହୁତ ସୁନ୍ଦର ବି ତାଙ୍କର ଗାଇବାର ଶୈଳୀ, ନାଚ ଗୀତ ଆପଣମାନେ ବି ଦେଖିଛନ୍, ବହୁତ ସୁନ୍ଦର ଗାଉଥିଲେ, ବହୁତ ନାଁ ବି କମେଇ ସାରିଥିଲେ ନ। ଆର୍ ଏନ୍ତା ଜାଗା ଗୁଟେକେ ଛାଡ଼ିକରି ଯିବାରଟା, ଜଣେ ଦୁଇଟା ଛୁଆର ମା ହେଇକରି ବି ତାମାନେ ଛୁଆକେ ଛାଡ଼ିକରି, ସ୍ୱାମୀକେ ଛାଡ଼ିକରି ଯିବାରଟା କେତେ ଦୂର ଭଲ୍, ଆପଣମାନେ କମେଣ୍ଟରେ ଜଣାବେ, ମତାମତ ଦେବେ କାଣା ବୋଲିକରି। ତ ଆଜିର୍ ଲାଗି ଏତ୍କି ଥିଲା ଆଜ୍ଞା। ତ ନେକ୍ସଟ ଭିଡିଓରେ ଆର୍ ଗୁଟେ ଫ୍ରେଶ ଭିଡିଓରେ ଭେଟ୍ ପଡ଼ମା। ତ ସେତେର୍ ଲାଗି ବିଦାୟ ଦଉନ୍। ତ ଆଉ ଗୁଟେ କଥା, ଭିଡିଓକେ ଯେନ୍ ମାନେ ଦେଖୁଛନ୍, ନୂଆ ହେଇକରି ଅଛନ୍, ସବସ୍କ୍ରାଇବ କରିଦଉନ୍, ଆର୍ ଲାଇକ୍ ଟେ କରିଦଉନ୍, ଆର୍ ଆପଣଙ୍କର ସାଙ୍ଗସାଥି ମାନଙ୍କର ନିକେ ସେୟାର ଟେ କରିଦଉନ୍। ବେଲ୍ ଆଇକନ୍‌କେ ଦବେଇ ଦଉନ୍, କାଁଜେ ବେଲେ ଏନ୍ତା ଏନ୍ତା ନୂଆ ନୂଆ ଭିଡିଓ ଆପଣମାନଙ୍କର ନିକେ ପହଞ୍ଚିବା। ତ ଜୟ ମା ସମଲେଇ, ନମସ୍କାର।